ଡବଲ ଧଡ଼ିରେ ଦେଖୁନ୍, ବହୁତ ଡିମାଣ୍ଡ ରହେଲା ଶାଢ଼ୀ। ତାର ଭିଲ୍ ବ୍ଲାଉଜ ପିସ୍ ଅଛେ। ପର୍ପଲ କଲର ଉପରେ ଆସବା, ତାର ବ୍ଲାଉଜ ପିସ୍ ବି ଅଛେ। ତାର ଭିଲ୍ ବ୍ଲାଉଜ ପିସ୍ ଅଛେ, ଦୁଇ ପିସ୍ କହେଲେ ଭିଲ୍ ଦେଇ ଏଟା ଦୁଇ ପିସ୍ କହେଲେ ବି ଦେଇ ପାରବେ। ଦୁଇ ପିସ୍ କହେଲେ ଭିଲ୍ ଦେଇ ପାରମୁ। ଏତାର ରେଟଟା କାଣା ଆସବା ଦାଦା? ଏତାର ରେଟ୍ ଦୁଇ ପିସ୍ ଭିଲ୍ ଆସବା। ଆସବା। ଜଲଦି ବୁକ୍ କରିଦଉନ୍। ଏତାର ରେଟ୍ କେତେ କହିଲେ କି? ଏତାର ରେଟ୍‌ଟା ହଉଛେ ସମକୁ ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ଦେଖି ପାରୁଥିବେ, ପଛଆଡ଼େ ଦେଖିକି ଜାନି ପାରୁଥିବେ, ଏଟା ହେଲେ ଆମର ଗୁଲଶନ ମେହେର ଦା। ଗୁଲଶନ ମେହେର ଦା ଯେନ୍ ଆମର ରେମଣ୍ଡାର ଗୁଟେ ବହୁତ ଫେମସ୍ ଗୁଟେ ଅନଲାଇନ୍ ବେପାରୀ ଆଉ ଗୁଟେ ବୁଣାକାର ବି। ବହୁତ ଧୁରିଆ ଧୁରିଆର ବି ମାନେ ଶାଢ଼ୀ ମାନେ ପଠେଇଛନ୍ ଆଉ ବହୁତ ବଢ଼ିଆ ଶାଢ଼ୀ ମାନେ ରଖସନ୍ ଆଉ ବହୁତ କମ୍ ରେଟ୍‌ରେ ଦେସନ୍ ତାକର୍ ଶାଢ଼ୀ ମାନେ। ତ ଆଜିକା ବିହାଘରିଆ ସ୍ପେଶାଲ୍ ଶାଢ଼ୀ ମାନେ ଆନିଛନ୍। କେନ୍ତା ଶାଢ଼ୀ ଆନିଛନ୍, କାଣା ଆନିଛନ୍ ଆଉ ବହୁତ ଶସ୍ତାରେ ଦେମୁ ବୋଲି କହିଛନ୍ ବୋଲି ଡକେଇଛନ୍ ଆପଣଙ୍କୁ ସ୍ପେଶାଲ୍ ଖାସ୍ ଆସି ଆଜି ଦେଖାବାର୍ ଲାଗି। ତ ଚାଲୁନ୍, କେନ୍ତା ଶାଢ଼ୀ ଆନିଛନ୍, କାଣା ଆନିଛନ୍ ଦେଖମା। ତ ଭିଡିଓକେ ବିନା କାଟିକରି ଏଣ୍ଡ ତକ୍ ଦେଖୁନ୍, ବହୁତ ବଢ଼ିଆ ଲାଗ୍ବା। କେତେ ସାରା କଟନ୍ ଶାଢ଼ୀର ଷ୍ଟକ୍, ଇଟା ଖାସ୍ ସ୍ପେଶାଲ୍ ବିହାଘରିଆ ସିଜନ୍ ଲାଗି ଅନା ହେଇଛେ, ବଛା ବଛା ସବୁ କଟନ୍ ଶାଢ଼ୀ ମାନେ। ଆଉ ଇଆଡ଼େ ବି ଦେଖୁନ୍ କେତେ ସାରା ଅଛେ ଷ୍ଟକ୍। ଇଟା ତ ଖାଲି ସ୍ପେଶାଲ୍ ଇହାନି ଇଟା ନୂଆ ଆସିଛେ, କେନ୍ସିଥିର୍ ସୂତା ବି ନାଇଁ ଖୁଲବାର୍ ତେଲ୍। ଆଉ ତାକର୍ ଘରେ ତ ଆଉ ଗୁଦାମେ ବହୁତ ଷ୍ଟକ୍ ଅଛେ। ଇଟା ଦେଖୁନ୍ ପାଟ ଶାଢ଼ୀ ମାନେ, ଇଟା ଆସନ୍ତା କାଲି ଠିକ୍ ଇ ସମୟ କି ପାଟ ଶାଢ଼ୀର ବି ଭିଡିଓ ଦେଖିବେ। ବହୁତ ସାରା ପାଟ ଶାଢ଼ୀ ଦେଖା ହେବା, ପୁରା 50 ଖଣ୍ଡ ଉପରେ ଆପଣ କାଲିକା ଦେଖିପାରବେ। ଆଉ ଇହାନି ଖାସ୍ ଦେଖମା ସମ୍ବଲପୁରୀ କଟନ୍ ଶାଢ଼ୀ। ନମସ୍କାର, ମୋର୍ ନାଁ ହଉଛେ ଗୁଲଶନ ମେହେର, ଆଉ ମୋର୍ ଗାଁଟା ହଉଛେ ରେମଣ୍ଡା, ବରଗଡ଼ ଡିଷ୍ଟ୍ରିକ୍ଟ। ଆଉ ଆଜି ଦେଖମା ପୁରା ବଛା ବଛା ସବୁ ନୂଆ ନୂଆ ଡିଜାଇନର ବିହାଘରିଆର ଲାଗି ଆମେ କଟନ୍ ସବୁ, ହଁ, କଟନ୍ ଶାଢ଼ୀ ମାନେ ସବୁ ସମ୍ବଲପୁରୀ ଶାଢ଼ୀ ଦେଖମା। ହଁ। କମ୍ ରେଟ୍‌ନୁ ନେଇକରି ଆମେ ଜହର ରେଟ୍ ଯାକ ଦେଖମା। ହଁ। ଯେନ୍ଟା କି ବିହାଘରିଆ ଲାଗି ଆପଣ ଦେଇ ଭିଲ୍ ପାରବେ। ସବୁ ଯୁଡ଼ା ଯୁଡ଼ା ଭିଲ୍ ଅଛି। ଯୁଡ଼ି ଯୁଡ଼ି ଯେନ୍ଟା ବି ଅଛି। ହଁ, ତିନ୍ ପିସ୍ ମାଙ୍ଗଲେ ଭିଲ୍ ତିନ୍ ପିସ୍ ଭିଲ୍ ମିଲବା। ହଁ। ସବୁ ଯେତ୍କି ପିସ୍ ଲେଖା ମାଙ୍ଗବେ ସେତ୍କି ପିସ୍ ଲେଖା ଭିଲ୍ ମିଲବା। ମିଲି ପାରବା। ମିଲି ପାରବା। ତ ଚାଲୁନ୍, ଭିଡିଓ ବିନା ଡେରି କରି ଷ୍ଟାର୍ଟ କର୍ମା, ଦେଖମା କାଣା କାଣା ରଖିଛନ୍, କେନ୍ତା ରେଟ୍‌ରେ ଦଉଛନ୍ ବିହାଘରିଆ ସ୍ପେଶାଲ୍ କଟନ୍ ସମ୍ବଲପୁରୀ ଶାଢ଼ୀ, ରେମଣ୍ଡା ଗୁଲଶନ ମେହେର। ଆପଣମାନେ ଘରକେ ଆସଲେ ବି ଘିନି ପାରବେ, ଆଉ ଆପଣ ଅନଲାଇନ୍ ବି ଇ ଆପଣ ଯେନ୍ ଶାଢ଼ୀ ଘିନବେ ବୋଲେ ଘିନି ପାରବେ। ମା କେନ୍ତା କେନ୍ତା ଅଛେ, କେତେ ଟଙ୍କାନୁ ଷ୍ଟାର୍ଟ ଅଛେ, ଚାଲୁନ୍ ଦେଖମା। ଚାଲୁନ୍ ଦେଖମା, ଏଇଟା ଗୁଟେ ଦେଖୁନ୍। ଦେଖୁନ୍, ଏଇଟା ବହୁତ ବଢ଼ିଆ ଶାଢ଼ୀ। ଏଟାର କଲର ମାନେ ବି ଆସି, ଏଟାର ଆଁଚଲଟା ହଉଛେ ଏଇଟା। ଏଇଟା ଆଁଚଲଟା ଦେଖୁନ୍, କଲର ମାନେ ବି ଅପସନ୍। କଲର ମାନେ ବି ଅପସନ୍ ମାନେ ବି ଆସି, ଇହାଛିନି ତ ଆମରନୁ କଲର ମାନେ ସରି ଯାଇଛେ। ଇହାନି ଇ କଲର ଅଛେ। ଇହାଛିନି ଇ କଲର ଦେଖୁନ୍, ଏଟାର ଯୁଡ଼ି ଏଦେ। ଏଟାର ଯୁଡ଼ି ବି ଅଛେ, ଆପଣ ଏଟାର ଯୁଡ଼ି ବି ଅଛେ। ଡବଲ ବି ପାଇବେ। ଏଟାର ରେଟଟା କାଣା ଆସବା? ଏଟାର ରେଟଟା ଆସବା 1200। ମାତ୍ର 1200 ଟଙ୍କାରେ ଦେଖୁନ୍ ସମ୍ବଲପୁରୀ ଶାଢ଼ୀ। ଚାଲୁନ୍ ଜଲଦି ଜଲଦି ଟିକେ ଦେଖମା କେତେ ସାରା ଷ୍ଟକ୍ ଅଛେ। ଆପଣମାନେ ଧୀରେ ଧୀରେ କରି ଭଲ୍ ଭଲ୍ ଶାଢ଼ୀ ମାନେ ଦେଖତେ ପାଇବେ। ଏଟା କମ୍ ରେଟ୍‌ନୁ ଉଚ୍ଚା ରେଟ୍ ଯାକ ଯିମା। ଏଟା ଦେଖୁନ୍। ଏଟା ଗୁଟେ ଦେଖୁନ୍। ନୂଆ ଡିଜାଇନରେ ଆଇଛେ। ନୂଆ ଡିଜାଇନରେ ଏଟା। କମ୍ ଦାମରେ। କମ୍ ଦାମରେ। କମ୍ ଦାମରେ ଦେଖୁନ୍, ଆପଣ ଗୁଟେ ଡିଜାଇନ ଖାଲି ଦେଖସନ୍, ଏଟା ଡିଜାଇନ ମାନେ ବି ଦେଖୁନ୍, ଆଁଚଲଟା ଦେଖଲା, ଏଟା ଦେଖୁନ୍ ତାର ଫୁଲ୍ ବଡିଟା। ଫୁଲ୍ ବଡିଟା ପଶାପାଲି ଉପରେ ଆସବା। ଏତାର ରେଟଟା କାଣା ଆସବା? ଏତାର ରେଟଟା ଆସବା 2350 ଟଙ୍କା। 2350 ଟଙ୍କା ଦେଖୁନ୍। 2350। ତାର ଅଲଗା କଲର ବି ଏଦେ ଦେଖୁନ୍। ଏତାର କଲର ବି ଅଛେ, ଅପସନ୍ ଦେଖୁନ୍। ଏଦେ ଗୁଟେ ଦେଖୁନ୍। ଏଟା ଗୁଟେ କଲର, ଏଟା ଗୁଟେ କଲର, ଆପଣ ଯେନ୍ କଲର ପସନ୍ଦ କରବେ, ଦେଖୁନ୍। ଅନଲାଇନ ଅର୍ଡର କରି ପାରବେ। ଏଟା ଦେଖୁନ୍, ଆଉ ଗୁଟେ କଲର ବି। ଆପଣ ଘରକେ ଆସଲେ ବି ଘିନି ପାରବେ। ରେମଣ୍ଡାକେ ଆସଲେ ଆପଣ ୟୁକୋ ବ୍ୟାଙ୍କ ଯେନ୍ ଅଛେ, ୟୁକୋ ବ୍ୟାଙ୍କନୁ ମାତ୍ର 100 ମିଟର ଧୁରିଆନୁ ତାକର ଘର ଅଛେ, ବ୍ୟାକ୍ ସାଇଡ୍‌ରେ। ଆପଣ ଆସିକିରି କଲ୍ କରବେ ତାକର ନମ୍ବର। ଏଟା ଦେଖୁନ୍, ଆଉ ଗୁଟେ ବି ବାହାର କରଲେନ, ବହୁତ ବଢ଼ିଆ ଡିଜାଇନଟେ, କମ୍ ଦାମରେ ସମ୍ବଲପୁରୀ କଟନ୍ ଶାଢ଼ୀ। ଏଟା ଗୁଟେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟାର ଆଁଚଲଟା ଦେଖୁନ୍, ଏଟା କିଛି ଏନ୍ତା ପ୍ରକାର ଅଛେ, ତାର ବଡିଟା ଅଛେ। ଏଟାର ରେଟଟା କେତେ ଆସବା? ଧଡ଼ି ବି ଦେଖୁନ୍, ବହୁତ ବଢ଼ିଆ ଅଛେ। ଧଡ଼ିରେ ବି ବହୁତ ଦେଖୁନ୍ ଡିଜାଇନ ଅଛେ। ରେଟଟା ହଉଛେ 2850। 2850 ଟଙ୍କାରେ ଦେଖୁନ୍। ଏଟାର କଲର ବି ଆସବା। ଏଟାର କଲର ଅପସନ୍ ବି ଅଛେ, ଦେଖୁନ୍। ଏ ଦେଖୁନ୍, ଏଟାର କଲର ମାନେ ବି ଆସବା। ଏଟାର କଲର ମାନେ ବି ଆସବା। ଏ ଦେଖୁନ୍, ଏଟାର କଲର ମାନେ ବି ଆସବା। ଆପଣ ଯେନ୍ ଯେନ୍ କଲର ଚାହୁଁଛନ୍, ଯେନ୍ ଯେନ୍ କଲର କହିବେ, ସେ ସେ କଲର ମିଲି ପାରବା। ମିଲି ପାରବା, ଦେଖୁନ୍। ଏତେ ବ୍ଲାଉଜ ପିସ୍ ମାନେ ନା ଆସେ। ଏଇଟା ଯେନ୍ଟା ଦେଖଲା, ବ୍ଲାଉଜ ପିସ୍ ନା ଆସେ। ବ୍ଲାଉଜ ପିସ୍ ମାନେ ନା ଆସେ। ଏଟାର ଗୁଟେ ଇ କଲରର ଦେଖୁନ୍। ସେମ୍ କଲର କହିଲେ ବି ମିଲି ପାରବା। ସେମ୍ କଲର କହିଲେ ବି ସେମ୍ କଲର କହିଲେ ବି ମିଲି ଡବଲ ଟ୍ରିବଲ ମିଲି ପାରବା। ହଁ, ଡବଲ ଟ୍ରିବଲ ମିଲି ପାରବା, ଦେଖୁନ୍। ସେମ୍ କଲର କହିଲେ ବି ମିଲି ପାରବା। ମିଲି ପାରବା। ଏଟା ଗୁଟେ ବି ଦେଖୁନ୍, ବାହାର କଲେ। ଦେଖୁନ୍। ଟେରାକୋଟା ଡିଜାଇନ ଥାଇକରି ବହୁତ ବଢ଼ିଆ ଲାଗୁଛେ। ଏଟା ନୂଆ ଡିଜାଇନଟେ ଆଇଛେ, କମ୍ ଦାମରେ ଦେଖୁନ୍। ଆଉ ଆଁଚଲଟା ହଉଛେ ଏଇଟା। ବଡିଟା ଦେଖଲା, ଏଟା ତାର ଆଁଚଲଟା ଦେଖୁନ୍, ଧୁରିଆନ ଦେଖୁନ୍, କିଛି ଏନ୍ତା ପ୍ରକାର ଦେଇଛେ। ଏଟାର ରେଟଟା କାଣା ଆସବା ଦାଦା? 2850। ମାତ୍ର 2850 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ଚାଲୁନ୍ ଫେର୍ ଦେଖମା ଆଗକେ। ଏଟା ଗୁଟେ ବି ବାହାର କଲେ, ବହୁତ ବଢ଼ିଆ ଡିଜାଇନ ଦେଖୁନ୍, ୟୁନିକ୍ ଡିଜାଇନ ନୂଆ ଆଇଛେ। ଏଟାର ବ୍ଲାଉଜ ପିସ୍ ଆସବା। ଏଟାର ବ୍ଲାଉଜ ପିସ୍ ଆସବା। ଦେଖୁନ୍, ଯେନ୍ଟା ବ୍ଲାଉଜ ପିସ୍ ଆସବା କହି ଦିଆ ହଉଛେ, ଦେଖୁନ୍, ବ୍ଲାଉଜ ପିସ୍ ବି ଦେଖେଇଦେଲେ। ଏଟା ଦେଖୁନ୍। ଏଟା ଦେଖୁନ୍, ତାର ଫୁଲ୍ ବଡିଟା ଧୁରିଆନ ବହୁତ ବଢ଼ିଆ ଦିଶୁଛେ। କେନ୍ତା ଲାଗୁଛେ? ତାର ଆଁଚଲ ବି ଦେଖୁନ୍। ତାର ଆଁଚଲଟା କିଛି ଏନ୍ତା ପ୍ରକାର ଅଛେ, ତାର ବଡିଟା ଏନ୍ତା ଅଛେ। ଏଟାର ରେଟଟା କାଣା ଆସବା ଦାଦା? 2900। ଏଟା ହଉଛେ ପ୍ଲେନ୍ ବର୍ଡର। ଏଟା ପ୍ଲେନ୍ ବର୍ଡର। ପ୍ଲେନ୍ ବର୍ଡର। 2900 ଟଙ୍କା ଦେଖୁନ୍। ଦେଖୁନ୍ କେତେ ସାରା ଷ୍ଟକ୍ ଅଛେ। ଆପଣମାନେ ଯେନ୍ ଯେନ୍ ଶାଢ଼ୀ ପସନ୍ଦ କରୁଛନ୍, ଜଲଦି ଜଲଦି ସ୍କ୍ରିନସଟ୍ କରି ଅର୍ଡର କରୁନ୍, ନାଇଁ ତ ଷ୍ଟକ୍ ସରିଯିବା। ବିହାଘରିଆ ସିଜନ ହେ, ସ୍ପେଶାଲ କମ୍ ଦାମରେ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ। ହାଫ୍ ହାଫ୍ ଡିଜାଇନରେ ଆସବା। ହାଫ୍ ହାଫ୍ ଉପରେ ଆସବା। ଏତାର ବି ବ୍ଲାଉଜ ପିସ୍ ଅଛି। ଏତାର ବ୍ଲାଉଜ ପିସ୍ ବି ଆସବା। ଏତାର ବି ବ୍ଲାଉଜ ପିସ୍ ଅଛି। ଏତାର ବି ଦେଖୁନ୍। ଏ କପଡ଼ାକେ ଛି ଦେଖୁନ୍ ନା, କେତେ ପାଲିଶ ଅଛେ ଦେଖୁନ୍ ନା, କେତେ ଫିନିସିଂ କାମ ଅଛେ। ଦେଖୁନ୍, ପୁରା ବହୁତ ଫାଇନ୍ ଲାଗୁଛେ। ବହୁତ ଫାଇନ୍ ଆସବା। ଏତାର ପୁରା ଡିଟେଲିଂରେ କାମ ହେଇଛେ, ପୁରା କେତେ ଫାଇନ୍ କାମ ହେଇଛେ ଦେଖୁନ୍। ଏତାର ରେଟ୍ କେତେ? 3000। ମାତ୍ର 3000 ଟଙ୍କାରେ ଦେଖୁନ୍ ଇ ଶାଢ଼ୀ। ଆପଣ କିଛି ନା ହେଲେ ବି 4-5 ହଜାର ଟଙ୍କା ଶାଢ଼ୀ ବି ଦିଛେ, ମାତ୍ର 3000 ଟଙ୍କାରେ ଇନ୍ତେ ବଢ଼ିଆ କ୍ୱାଲିଟିର ଶାଢ଼ୀ ପାଇପାରବେ। ଦେଖୁନ୍, ହାଫ୍ ହାଫ୍। ହାଫ୍ ହାଫ୍ ଉପରେ ଦେଖୁନ୍, ନୂଆ କଲର କମ୍ବିନେସନରେ ଅଛେ ଆର୍ ନୂଆ ଡିଜାଇନ ଉପରେ ବି ଅଛେ ଦେଖୁନ୍। ଦେଖୁନ୍। କେନ୍ତା ଲାଗୁଛେ ଶାଢ଼ୀଟା ଦେଖୁନ୍। ଏତାର ବି ବ୍ଲାଉଜ ପିସ୍ ଆସବା। କଟନ ଶାଢ଼ୀ, ଏତାର ବି ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା। ଏତାର ରେଟ୍ଟା କାଣା? 2900। ଏତାର ରେଟ୍ ବି 2900 ଟଙ୍କା। ଦେଖୁନ୍, କାହିଁ ଖୁଜଲେ ବି ନା ପାନ୍ ଏନ୍ତା ଶାଢ଼ୀ ମାନେ, ଏନ୍ତା ରେଟ୍ରେ ବି। ଖାସ୍ ଆମର ରେମଣ୍ଡାରୁ ମିଲସି ଏନ୍ତା ସମ୍ବଲପୁରୀ ଶାଢ଼ୀ ଏତ୍କି ଶସ୍ତାରେ। ଆର୍ ଖାସ୍ କରି ଗୁଲଶନ ମେହେର ଦା ଘରନୁ ଆପଣମାନେ ଆସିକରି ଘିନି ପାରବେ। ଏଟା ଦେଖୁନ୍, ଆଉ ଗୁଟେ ବି ହାଫ୍ ହାଫ୍ ଉପରେ ବହୁତ ବଢ଼ିଆ ଡିଜାଇନଟେ ବାହାର କରିଛନ୍। ଦେଖୁନ୍। ଏଟା ହେଲା ତାର ଆଞ୍ଚଲଟା। ଆଞ୍ଚଲଟା। ହଁ। ତାର ଫୁଲ୍ ବଡିଟା ଟିକେ ଦେଖମା, ଦେଖୁନ୍। ଫୁଲ୍ ବଡି ଦେଖୁନ୍। ଫୁଲ୍ ବଡିଟା କେନ୍ତା ଲାଗୁଛେ, କେନ୍ତା ଦିଶୁଛେ ଯେ। ଧରି ଦେଖୁନ୍, କିଛି ଚିନ୍ତା ପ୍ରକାର। ଇତାର ରେଟ୍ଟା କାଣା ଆସବା ଦା? ହେ ସେମ୍ ରେଟ୍, 2900। ହେ ସେମ୍ ରେଟ୍, 2900ରେ। ଚାଲୁନ୍ ଫିର୍ ଦେଖମା। ଏଟା ତାପରେ ଧଡ଼ି ବାଲା ଦେଖୁନ୍। ତାର ଧଡ଼ି ବାଲା ଟିକେ ଦେଖମା। ଧଡ଼ି ବାଲା ଦେଖୁନ୍। ଫୁଲ୍ ବଡିରେ ଆସବା। ଫୁଲ୍ ବଡିରେ ଆସବା, ଦେଖୁନ୍ ଧଡ଼ି ବାଲା। ଧଡ଼ି ବାଲା। ଦେଖୁନ୍। ଏତାର ବି ବ୍ଲାଉଜ ପିସ୍ ଆସବା। ଏତାର ବି ବ୍ଲାଉଜ ପିସ୍। ଏତାର ରେଟ୍ଟା ହଉଛେ 3300 ଟଙ୍କା। ମାତ୍ର 3300 ଟଙ୍କାରେ ଦେଖୁନ୍। ଏତାର ବ୍ଲାଉଜ ପିସ୍ ବି ଆସବା, ଧଡ଼ି ବାଲା ଏଟା, ଧଡ଼ି ବି ଅଛେ ଦେଖୁନ୍। ଏଟା ବି ଗୁଟେ ଦେଖୁନ୍ ବ୍ଲାଉଜ ପିସ୍। ଏଥିରେ ବି ଧଡ଼ି ଅଛେ ଦେଖୁନ୍, ଏଥିରେ ବି ବ୍ଲାଉଜ ପିସ୍ ଆସବା, ଏଥିରେ ବି ଦେଖୁନ୍। ଏଟା ହେଲା ତାର ଆଁଚଲଟା। ଆର୍ ତାର ବଡିଟା ଦେଖମା। ବି ଅଲଗା ଅଲଗା ଅଛେ, ଅଲଗା ଡିଜାଇନ ବି ଲେ। ତାର ରେଟ୍ ହଉଛେ 3500। ମାତ୍ର 3500 ଟଙ୍କା। ଦେଖୁନ୍, ଡିଜାଇନ ବି ଅଲଗା ଅଲଗା ଅଛେ। ଏଟା ଗୁଟେ ବି ଦେଖୁନ୍, ନୂଆ କଲର ଉପରେ, ନୂଆ ଡିଜାଇନ ଉପରେ ଆସଲା। କମ୍ ଦାମରେ ଏଟା ଦେଖୁନ୍ ତାର। ଏତାର ବି ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ଆସବା। ଆର୍ ତାର ବଡିଟା ଦେଖୁନ୍। ଏତାର ଏଟା 3600। ମାତ୍ର 3600 ଟଙ୍କା। ଦେଖୁନ୍ ଇ ଶାଢ଼ୀ ଆପଣ ଅର୍ଡର କରିପାରବେ। ସବୁ ବ୍ଲାଉଜ ପିସ୍ ବାଲା ମାନେ। ଏଟା ଯାହା ଦେଖୁନ୍ ସବୁ ବ୍ଲାଉଜ ପିସ୍, ଏଟା ବ୍ଲାଉଜ ପିସ୍ ବାଲା ମାନେ। ବହୁତ ବଢ଼ିଆ ଡିଜାଇନ ଦିଏ। ଦେଖୁନ୍। ଏଟା ହେଲା ତାର ଆଁଚଲଟା। ଦେଖୁନ୍। ଏଟା ହେଲା ତାର ଫୁଲ୍ ବଡିଟା। ଫୁଲ୍ ବଡିଟା। ଏଟା ଧଡ଼ି ବାଲା ମାନେ। ଏଟା ବି ଧଡ଼ି ବାଲା। ଏଟାର ଏଟା କାଣା ଆସବା? ହେ 3600। ହେ 3600ରେ ଦେଖୁନ୍। ଏଟା ଦେଖୁନ୍। ଏଟା ଦେଖୁନ୍। ଟେରାକୋଟା ଡିଜାଇନ ଏଟା ଦେଖୁନ୍ ତାର ଆଁଚଲଟା ଏଟାର ବି। ଟେରାକୋଟା ଆଉ ତୁଲସୀ ଚଉରା। ତୁଲସୀ ଚଉରା ଅଛେ। ଏଟାର ବି ବ୍ଲାଉଜ ପିସ୍ ଆସବା। ଏଟାର ବି ବ୍ଲାଉଜ ପିସ୍ ଆସବା। ଦେଖୁନ୍ କେନ୍ତା ଦିଶୁଛେ। ଏଟାର ରେଟ୍ଟା ହଉଛେ 3400। ଏଟାର ରେଟ୍ଟା ମାତ୍ର 3400 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ଦେଖୁନ୍, ଏ ସବୁ ବ୍ଲାଉଜ ପିସ୍ ବାଲା ମାନେ। ଏ ସବୁ ବ୍ଲାଉଜ ପିସ୍ ମାନେ ଦେଖୁନ୍। ସବୁ ବ୍ଲାଉଜ ପିସ୍ ବାଲା ମାନେ। ଇନୁ ହାତୀ ହାତୀ ଡିଜାଇନ ଅଛେ। ହାତୀ ହାତୀ ଡିଜାଇନ ଅଛେ, ଆଁଚଲ ବି ଦେଖୁନ୍। ଦେଖୁନ୍। କେନ୍ତା ଲାଗୁଛେ ଯେ ପାଖୁ ଟିକେ ଦେଖୁନ୍। 3400। ଏଟା ମାତ୍ର 3400 ଟଙ୍କା ଏଟାର ରେଟ୍। ଆଉ ଗୁଟେ ଦେଖୁନ୍, ଏ ଯେ ବ୍ଲାଉଜ ପିସ୍। ଦେଖୁନ୍। ଏଟା ହେଲା ତାର ଦେଖୁନ୍। ଏଟାର ବ୍ଲାକ୍ ବ୍ଲାଉଜ ପିସ୍ ଆସବା। କଲା କଲର ବ୍ଲାଉଜ ପିସ୍ ଆସବା। କଲା କଲର ବ୍ଲାଉଜ ପିସ୍। ମଝିନୁ ଡିଜାଇନ କେନ୍ତା ଅଛେ, ଏଟା ଏଟାର ଦୁଇ ପିସ୍ ବି ମିଲବା, ଦେଖୁନ୍। ଏଟାର ଆପଣ ଦୁଇ ପିସ୍ କହିଲେ ବି ଅର୍ଡର କରିପାରବେ। ଏଟାର ରେଟ୍ଟା କାଣା ଆସବା କହିଲେ? 2800। 2800 ଟଙ୍କାରେ ଦେଖୁନ୍। ତାପରେ ଦେଖୁନ୍, ଏତାର ଏ କଲର ଆଉ ଏ କଲର ଚେଞ୍ଜ ହେଇଛେ। ଇନୁ ଦିଆ ହେଇଛେ ଲାଇଟ୍ କଲର, ଆଉ ଇନୁ ଦିଆ ହେଇଛେ ରେଡ୍ କଲର। ଏତାର ରେଟ୍ଟା ହଉଛେ 2900। ଇନୁ ବି ବ୍ଲାଉଜ ପିସ୍ 100 ଟଙ୍କା କାଟ ଦେଖୁନ୍, ଏଥି ବି ବ୍ଲାଉଜ ପିସ୍ ଆସବା। ଏଥି ବି ବ୍ଲାଉଜ ପିସ୍ ଆସବା। ବାକି ଏତାର ଦେଖୁନ୍, ହେଟା ଦେଖୁନ୍, ଆଉ ଏଇଟା ଦେଖୁନ୍। ଆପଣଙ୍କୁ ଯେନ୍ଟା ପସନ୍ଦ ଲାଗୁଛେ, ସେଟା ଅର୍ଡର ପସନ୍ଦ ଲାଗୁଛେ, ସେଟା ସ୍କ୍ରିନଶଟ ନେବେ। ସ୍କ୍ରିନଶଟ ନେଇକରି ଅର୍ଡର କରିପାରବେ। ତାପରେ ଦେଖୁନ୍, ଆଉ ଗୁଟେ ହାଫ୍ ହାଫ୍। ହାଫ୍ ହାଫ୍ ଉପରେ। ଦେଖୁନ୍। ଏତାର ରେଟ୍ ବି 2900। ଏତାର ରେଟ୍ ବି 2900 ଟଙ୍କା ଦେଖୁନ୍। 2900। ଟେରାକୋଟା ଡିଜାଇନ ଥାଇକରି ହାଫ୍ ହାଫ୍ ଉପରେ ଅଛେ। ଦେଖୁନ୍। ଏଇଟା ଦେଖୁନ୍, ପୁରା ବହୁତ ଜବରଦସ୍ତ ଦିଶୁଛେ ଶାଢ଼ୀଟା। ଆଉ କେନ୍ତା ଲାଗୁଛେ ଦେଖୁନ୍, ଧୁରିଆନୁ। ଦେଖୁନ୍। ଏଟା ହେଲା ତାର ଆଁଚଲଟା। ଏ ସବୁ ବ୍ଲାଉଜ ପିସ୍ ଶାଢ଼ୀ ମାନେ। ଏଇଟା ଯାହା ଦେଖୁଛନ୍ ସବୁ ବ୍ଲାଉଜ ପିସ୍ ଶାଢ଼ୀ। Blouse piece. ତାର ଦାମ ହଉଛେ 3200। ଏଟା ଦେଖୁନ୍, 3200 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ, କେତେ କ୍ୱାଲିଟି ବାଲା, ବ୍ଲାଉଜ ପିସ୍ ସାଙ୍ଗେ ବି ଅଛେ। ଚାଲୁନ୍ ଦେଖମା ଫେର୍, ବା ଗୋଟେ ବାହାର କଲେ ବଢ଼ିଆ ଡିଜାଇନ ଟେ। ଏ ସବୁ ବ୍ଲାଉଜ ପିସ୍ ମାନେ ଆସବା। ଏଇଟା ଗୋଟେ ଦେଖୁନ୍, ଆଉ ଗୋଟେ ବହୁତ ଥାନ ଶାଢ଼ୀ ମାନେ। ଏଇଟା ଦେଖୁନ୍ ଥାନ ଶାଢ଼ୀ। ଏଇଟା ଦେଖୁନ୍, ତାର କଲର ମାନେ ଦେଖୁନ୍। କଲର ଦେଖୁନ୍, ପୁରା ବହୁତ ଲାଇଟ୍ କଲର ଅଛେ, ଆଉ ବହୁତ ବଢ଼ିଆ ଦିଶୁଛେ। ଏଇଟା ଦେଖୁନ୍ କେନ୍ତା ଡିଜାଇନ ଅଛେ ନୂଆ। 2800 ଟଙ୍କା। ମାତ୍ର 2800 ଟଙ୍କାରେ ଦେଖୁନ୍ ଥାନ ଉପରେ ଶାଢ଼ୀ ଘିନବେ। ତାପରେ ଏ ଦେଖୁନ୍। ହଁ। ହାଫ୍ ହାଫ୍ ରେ ସବୁ ଆସବା। ହାଫ୍ ହାଫ୍ ରେ ଅଛେ, ଦେଖୁନ୍ କେତେ। Half half. ଆର୍ ସବୁ ନୂଆ ଡିଜାଇନ, ଆପଣ କାଇଁ ଖୋଜଲେ ବି ଡିଜାଇନ ପୁରା ଦେଖୁନ୍। ଦେଖୁନ୍, ଇ ଡିଜାଇନ ମାନେ କାଇଁ ଖୋଜଲେ ବି ନା ପାନ୍, ଆର୍ କେତେ ରେଟ୍ ରେ ଦେଖୁନ୍, କେତେ କ୍ୱାଲିଟି ବାଲା। ସବୁ 2800। ଥାନ ଶାଢ଼ୀ ମାନେ ଏଟା ଦେଖୁନ୍, 2800 ଟଙ୍କା କେ। ଏଟା ଗୁଟେ ବି ବାହାର କଲେନ। ଦେଖୁନ୍। ତାର ଡିଜାଇନ ଚେଞ୍ଜ ଅଛି, ତାର ପୁରା ବହୁତ ଡିଜାଇନ, ହେଭି କାମ ହେଇଛେ। କ୍ୱାଲିଟି ଟିକେ ଅଛେ। ହଁ। ତାର ଦାମ ହଉଛେ 3000। ମାତ୍ର 3000 ଟଙ୍କା। 3000 ଟଙ୍କା। ଏ ସବୁ ଥାନ ଶାଢ଼ୀ ମାନେ। ଏ ସବୁ ଥାନ ଶାଢ଼ୀ ମାନେ। ଦେଖୁନ୍, ତାର ଅଲଗା କଲର ବି, ଏଇ ଯେ ଯୁଡ଼ି। ତାର ଯୁଡ଼ି ଅଲଗା କଲର ଏଟା। ଏଟା ଅଲଗା କଲର, ଯୁଡ଼ି ବି। ଏ ସେମ୍ କଲର ର ଦୁଇ ପିସ୍ କଲେ ବି ମିଲବା। ଆପଣ ଯେନ୍ କଲର, ସେମ୍ କଲର ର, ତାମାନେ ଦୁଇ ପିସ୍ କଲେ ବି ପିସ୍ କଲେ ବି ମିଲବା। ନେଇ ପାରବେ। ଦେଖୁନ୍, ଗୁଲସନ ଦାଦାକରନୁ ଏଟା ରେମଣ୍ଡାର। ଏଟା ହଂସ ଅଛେ, ଏଟା ଶଙ୍ଖ ଅଛେ, ଦେଖୁନ୍। ଏଟା ଶଙ୍ଖ ଅଛେ, ସେଟା ହଂସ ଥିଲା, ଏଟା ଶଙ୍ଖ ଅଛେ। ଏଟା ଶଙ୍ଖ ଅଛେ। ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍। ତାର ଦାମ ହଉଛେ 3000 ଟଙ୍କା। ଏଟାର ଦାମ ହଉଛେ ମାତ୍ର 3000 ଟଙ୍କା। 3000 ଟଙ୍କା। ଏଟା ଗୁଟେ ଦେଖୁନ୍, ଆଉ ଗୁଟେ ବି ବାହାର ଡିଜାଇନ ଟେ। ଏଟାର ବି ବ୍ଲାଉଜ ପିସ୍ ଆସବା। ଏଟାର ବି ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା। ଏଟା ଦେଖୁନ୍ ତାର ଆଁଚଲଟା। ଆଁଚଲଟା ଏଟା। ଦେଖୁନ୍। ଏଟା ହେଲା ତାର ଫୁଲ ବଡିଟା। ଏଟା ନର୍ତ୍ତକୀ ଅଛନ୍ ତଲେ ଦେଖୁନ୍। ତଲେ ସପ୍ତା ବି ଅଛେ, ଉପରେ ବି ସପ୍ତା ଅଛେ। କେତେ ଘେଚ୍ କାମ ଅଛେ ଦେଖୁନ୍। ଏଟା କଫି କଲର। ହଁ। ଏଟା ହଉଛେ କଫି କଲର। ହଁ। ବହୁତ ବହୁତ ବଢ଼ିଆ ଲାଗୁଛେ। ବୋଇଲେ ଇତାର ରେଟ୍‌ଟା କାଣା ଆସବା ଦା? ଇତାର ରେଟ୍‌ଟା ଆସବା 3500। 3500 ଟଙ୍କା ଦେଖୁନ୍। 3500। ତାର ବ୍ଲାଉଜ ପିସ୍ ବି ଆସବା। ଏଟାର ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସବା। ଏ ଦେଖୁନ୍, ଏ ସବୁ ନୂଆ ନୂଆ ଡିଜାଇନ ମାନେ ଦେଖୁନ୍। ଏ ସବୁ ନୂଆ ନୂଆ। ତାପରେ ହେଟା ଥାନ ମାନେ ଗଲା, ଏଟା ତାପରେ ଶାଢ଼ୀ ମାନେ ଦେଖୁନ୍। ଏଟା ଶାଢ଼ୀ ମାନେ ଦେଖୁନ୍। ଶାଢ଼ୀ ମାନେ। ଏ ସବୁର ବ୍ଲାଉଜ ପିସ୍ ମାନେ ଆସବା। ଏଥିରେ ବି ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସବା। ଦେଖୁନ୍। ତାର ଦୁଇ ଦୁଇ ପିସ୍ କହେଲେ ବି ମିଲବା, ଦେଖୁନ୍। ଦୁଇ ଦୁଇ ପିସ୍ କହେଲେ ବି ମିଲବା। ଦୁଇ ଦୁଇ ପିସ୍ କହେଲେ ବି ମିଲବା, ପୁରା same design, same design, same colour. Same colour. ଇତାର ଦାମ ହଉଛେ 3300 ଲେଖା। 3300 ଲେଖା ଦେଖୁନ୍। 3300 ଲେଖା ଦେଖୁନ୍। ଏ ସବୁ ଗୁଟେ ରେଟ୍ କେ ଏଟା? ଏ ସବୁ ଗୁଟେ ରେଟ୍। ହଁ। ଦେଖୁନ୍। ଏଟାର ବି ଦେଖୁନ୍, କଲର ଅଲଗା ଅଲଗା, ଡିଜାଇନ ସେମ୍ ଦିଶୁଛେ, ଲେକିନ୍ ଅଲଗା ଅଲଗା ଅଛେ ମଝିନୁ। ଏଟା ଡିଜାଇନ ଅଲଗା ହେ। ଡିଜାଇନ ବହୁତ ଅଲଗା ଦେଖୁନ୍। ବହୁତ ଅଲଗା ଅଛେ ଆଉ ବହୁତ ବଢ଼ିଆ ଲାଗୁଛେ। ସେମ୍ ରେଟ୍ ରେ 3300 ଲେଖା। ସେମ୍ ରେଟ୍ ରେ 3300 ଲେଖା ଦେଖୁନ୍। ତାର ଦୁଇ ପିସ୍ କହେଲେ ବି ମିଲବା। ଦୁଇ ପିସ୍ କହେଲେ ବି ଆପଣ ନେଇ ପାରବେ। ଆରାମ ସେ ନେଇ ପାରବେ। ଏ ଦେଖୁନ୍, ତାର ଅଲଗା କଲର ଗୁଟେ ବି ଅଛେ ଦେଖୁନ୍। ହଁ। ତାର ଅଲଗା କଲର ବି ଗୁଟେ ଅଛେ। ଆପଣ ଅଲଗା କଲର, ତମେ ଅରେଞ୍ଜ କଲର ମିକ୍ସିଂ ରେ ବି ଅଛେ। ଅରେଞ୍ଜ ରେ ମିକ୍ସ କଫି ଅଛେ। କଫି ଅଛେ। ହେଇ ରେଟ୍ ହେ ନା 3300? 3300 ରେ ଏଇଟା ସବୁ ମିଲବା। ଏଟା ଗୁଟେ ବି ଦେଖୁନ୍। ଏଟା ବି ଦେଖୁନ୍, ଦୁଇ ପିସ୍ ଆସବା। ଏ ସବୁ ବ୍ଲାଉଜ ପିସ୍ ମାନେ ଆସବା। ଦେଖୁନ୍। ଏ ବ୍ଲାଉଜ ପିସ୍ ମାନେ ବି ଆସବା। ସବୁ ବ୍ଲାଉଜ ପିସ୍ ଆସବା। ଦେଖୁନ୍, ଏତାର ବି ଦୁଇ ପିସ୍ ଆସବା। ହଁ। ଏ ଦେଖୁନ୍, ଏତାର ବି ଦୁଇ ପିସ୍ ଆସବା। ଏତାର ଦାମ ହଉଛେ 4000। 4000 ଟଙ୍କା। ଦେଖୁନ୍, ଆପଣ ଯଦି ଦୁଇ ପିସ୍ ନେଲେ ବି ନେଇ ପାରବେ 4000 ଟଙ୍କାରେ। ଆର୍ ସିଙ୍ଗଲ ପିସ୍ କହେଲେ ବି ଦେବେ। ସିଙ୍ଗଲ ନେଲେ ବି ଦେବେ। ମାନେ କିହେ ପିସେ, ମାନେ ଡବଲ କହୁଛେ। ଏଇଟା ଦେଖୁନ୍। ଏ ଗୋଟେ ଦେଖୁନ୍, ବାହାର କଲେନ। ଏତାର ଅଲଗା କଲର ତଲେ ଦେଖା ହେଇଥିଲା। ତଲେ ଦେଖା ହେଇଥିଲା। ହଁ, ଏତାର ବି ଦୁଇ ପିସ୍ ବାହାରବା। ଏତାର ବି ଦୁଇ ପିସ୍ ବାହାରବା। ଦୁଇ ପିସ୍ ବାହାରବା ଏଟା। ଏଟା ବାହାରଲା ବୋଲି ଦେଖା ହଉଛେ। ହଁ, ବାହାରଲା ବୋଲି ଦେଖା ହଉଛେ। ଏଟା ବି ଅଲଗା ଡିଜାଇନ ଟେ। ଦେଖୁନ୍, ଏଟା ଥାନ ଶାଢ଼ୀ। ଏଟା ଥାନ ଶାଢ଼ୀ। ଥାନ ଶାଢ଼ୀ। ଏଟାର ରେଟ୍‌ଟା କାଣା କି? ଏତାର ରେଟ୍‌ଟା ହଉଛେ 2800। 2800 ଟଙ୍କା। ଦେଖୁନ୍, 2800 ଟଙ୍କା ଶାଢ଼ୀ। ଇ ମଝିନୁ ଏଟା ରହିଯାଇଥିଲା ଦୁଇ ପିସ୍, ଦୁଇ ତିନି ପିସ୍ ବୋଲି ଏଟା ଦେଖେଇ ଦଉଛନ୍। ତଲେ ରହିଯାଇଥିଲା, ମଝିରେ। ଆର୍ ଡିଜାଇନ ଦେଖୁନ୍, କେତେ ଜବରଦସ୍ତ ଦିଶୁଛେ ସବୁ। ଦୁଇ ପିସ୍ ବାହାରବା ଦେଖୁନ୍। ତାର ବି ଦୁଇ ପିସ୍ ନେଇ ପାରବେ। ତାର ବି ଦୁଇ ପିସ୍ ବାହାରବା, ଏ ଦେଖୁନ୍। ଯେନ୍ ଶାଢ଼ୀ ପସନ୍ଦ। ସମାନଟା ପୁରା। ଏ ସବୁ ଇହାଛିନି ଏଇଟା ଫଡ଼ା ହଉଛି, ଦେଖୁଛନ୍ କି ନାଇଁ? ସବୁ ନୂଆ ଏଇଟା ଇହାନି ପହଞ୍ଚୁଛି। ଏଇଟା ଫଡ଼ା ହଉଛି। ଆର୍ ସାଙ୍ଗେ ସାଙ୍ଗେ ମତେ ଡାକିଥିଲେ ଭିଡିଓ ବନାବାର ଲାଗି, ଆପଣଙ୍କର ଖାଲି ଦେଖାବାର ଲାଗି। ବ୍ଲାଉଜ ପିସ୍ ମାନେ ଆସବା ଦେଖୁନ୍। ସବୁଥି ବ୍ଲାଉଜ ପିସ୍ ମାନେ ଆସବା। ସବୁରେ ବ୍ଲାଉଜ ପିସ୍ ମାନେ ଆସବା। ଇ ତିନି ଚାରି ଖଣ୍ଡ ଗୋଟେ ଥାନ ରହେ ନା? ହଁ, ଏଇଟା ଥାନ ହେ। ହଁ। ତାପରେ ତଲରଟା ଯେନ୍ ଦେଖା ହେଇଥିଲା ଶାଢ଼ୀ ହେ। ହଁ, ହଁ। ଏଇଟା ବି ଶାଢ଼ୀ ହେ। ଏଇଟା ବି ଶାଢ଼ୀ ହେ। ହଁ। ଏତାର ବି ବ୍ଲାଉଜ ପିସ୍ ଆସବା। ଏତାର ବି ବ୍ଲାଉଜ ପିସ୍ ଆସବା। ଏତାର ଦାମ ହଉଛେ 4000 ଟଙ୍କା। ଏଟା ବି ଦୁଇ ପିସ୍ ବାହାରବା ଦେଖୁନ୍। ସମାନ ଯେ କେନ୍ତା ଦିଶୁଛେ ଯେ। ସମାନ ଲେଖା, ଏଟା ସମାନ ସମାନ ଆପଣ ଅର୍ଡର କରିପାରବେ। ଦେଖୁନ୍ ଏଦେ। ଯେନ୍ ଦେରେନ୍ ଜେଠେନ୍ ମାନେ ସମାନ ସମାନ ପିନ୍ଧସନ୍। ସମାନ ସମାନଟା ଯେନ୍ ପିନ୍ଧସନ୍, ଏଟା ମାନେ ଆପଣ ମାନେ ଅର୍ଡର କରିପାରବେ ସେମ୍ ସେମ୍‌ଟା। ଏତାର ଦାମ ହଉଛେ 3800 ଟଙ୍କା। ଏତାର ଦାମ ହଉଛେ 3800 ଟଙ୍କା। ଏ ଦେଖୁନ୍, ସମାନଟା ପୁରା। ସମାନ ଡିଜାଇନ ଏଟା। ପୁରା ସମାନଟା ଦେଖୁନ୍। ପୁରା ସମାନଟା। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା ବି। ଏଟା ଗୋଟେ ଫେର୍ ବାହାର କଲେ, ଆଉ ଗୋଟେ ଡବଲ ଧଡ଼ି। ଡବଲ ଧଡ଼ି ଉପରେ ଆସିଗଲା ଏଟା ଦେଖୁନ୍। କରସ ଡିଜାଇନ ଅଛେ, ଆଉ ଡବଲ ଧଡ଼ି। ଡବଲ ଧଡ଼ିରେ ଦେଖୁନ୍, ବହୁତ ଡିମାଣ୍ଡ ରହେଲା ଶାଢ଼ୀ। ତାର ଭିଲ୍ ବ୍ଲାଉଜ ପିସ୍ ଅଛେ। ପର୍ପଲ କଲର ଉପରେ ଆସବା, ତାର ବ୍ଲାଉଜ ପିସ୍ ବି ଅଛେ। ତାର ଭିଲ୍ ବ୍ଲାଉଜ ପିସ୍ ଅଛେ, ଦୁଇ ପିସ୍ କଲେ ଭିଲ୍ ଦେଇ ଏଟା ଦୁଇ ପିସ୍ କଲେ ବି ଦେଇ ପାରବେ। ଦୁଇ ପିସ୍ କଲେ ଭିଲ୍ ଦେଇ ପାରମୁ। ଏତାର ରେଟଟା କାଣା ଆସବା ଦା? ଏତାର ରେଟଟା 4500। 4500ରେ ଦେଖୁନ୍, ଡବଲ ଧଡ଼ି ଉପରେ କେନ୍ତା ଡିଜାଇନ ଅଛେ, ଆପଣ କାଇଁ ଖୋଇଲେ ବି ନା ପାନ୍। ହେ ଡବଲ ଧଡ଼ି। ବ୍ଲାଉଜ ପିସ୍ ଆସବା ଡବଲ ଧଡ଼ି ଉପରେ। ଡିଜାଇନ ଅଲଗା। ଡିଜାଇନ ଅଲଗା। ହଁ। ଦେଖୁନ୍, ଇଟା ବୋଇତ ବାଗି ଦିଶୁଛେ। ବୋଇତ ବାଗି ଦିଶୁଛେ, ଇଟା ଇହାଚିନି ଗୁଟେ ପିସ୍ ହେଇଛେ। ଖାଲି ଗୁଟେ ପିସ୍ ହେଇଛେ। ଗୁଟେ ପିସ୍ ଇହାଚିନି ହେଇଛେ। ତାର ନେକ୍ସଟ ଦୁଇ ପିସ୍ ଭିଲ୍ ଆସବା। ଆସବା। ଜଲଦି ବୁକ୍ କରିଦଉନ୍। ଏଟା ରେଟ୍ କେତେ କହିଲେ କି? ଏଟା ରେଟ୍ ହଉଛେ 4800 ଟଙ୍କା। ତଲଟା 4500 ଟଙ୍କା। ତଲଟା 4500 ଟଙ୍କା, ଏଟା 4800 ଟଙ୍କା। କମ୍ ଦାମରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ଆର୍ କେତେ ଜବରଦସ୍ତ ଲାଗୁଛେ। ପଶାପାଲିରେ ଦେଖୁନ୍। ଏ ଦେଖୁନ୍। ଏଟା ଦେଖୁନ୍ ପଶାପାଲିରେ। ପଶାପାଲିରେ ତାପରେ ଦେଖୁନ୍। ଏ ଦେଖୁନ୍। ଏଟା ସବୁ ଡିମାଣ୍ଡ ରହୁଛେ ଶାଢ଼ୀଟା। ଡିମାଣ୍ଡ ରହୁଛେ। ଏତାର ବ୍ଲାଉଜ ପିସ୍ ନା ଆସେ। ଏତାର ବ୍ଲାଉଜ ପିସ୍ ନା ଆସେ। ଏତାର ବ୍ଲାଉଜ ପିସ୍ ନା ଆସେ। ଏତାର ଦାମ ହଉଛେ 4500। 4500 ଟଙ୍କା। ଦେଖୁନ୍, ଏତାର ବ୍ଲାଉଜ ପିସ୍ ନା ଆସେ। ଏତାର ଏ ଦେଖୁନ୍, ତିନଟା କଲର ବାହାରବା ଦେଖୁନ୍। ତିନଟା କଲର ଆଇବା ଏଟା ଦେଖୁନ୍। ଏତାର ତିନଟା କଲର। ଆପଣ ଯେନ୍ କଲର ପସନ୍ଦ କରୁଛନ୍, ଜଲଦି ସ୍କ୍ରିନଶଟ କରି ଅର୍ଡର କରୁନ୍ ଗୁଲଶନ ମେହେର ଦା କରନୁ। ତାପରେ ଆମେ ଦେଖମା। ତିନିଟା ସେମ୍ ରେଟ୍ ନା? ହଁ, ତିନିଟା ସେମ୍ ରେଟ୍ ରେ। ତିନିଟା ସେମ୍ ରେଟ୍ ରେ। ଏ ଦେଖୁନ୍, ଏ ସବୁ ଯୁଡ଼ି ଯୁଡ଼ି ଆସବା। ଆପଣ ସବୁ ଯୁଡ଼ି, ଏ ସବୁ ଯୁଡ଼ି ଯୁଡ଼ି ଆସବା। ଯେନ୍ ଯେନ୍ ଶାଢ଼ୀ ଦେଖୁଛନ୍, ଏଟା ସବୁ ଯୁଡ଼ି ଯୁଡ଼ି ଆସବା। ଏ ସବୁ ଯୁଡ଼ି ଯୁଡ଼ି ଆସବା, ଦେଖୁନ୍। ଆପଣ ଯୁଡ଼େ ଚାହିଁଲେ ବି ଅର୍ଡର କରିପାରବେ, ଗୁଟେ ଚାହିଁଲେ ବି ଅର୍ଡର। ପଶାପାଲି, ଏ ତିନିଟା ପଶାପାଲିର ଏ ତିନିଟି ବ୍ଲାଉଜ ପିସ୍ ନା ଆସେ। ନା ଆସେ, ବାକି ସବୁଥି ବ୍ଲାଉଜ ପିସ୍ ଆସେ। ଦେଖୁନ୍, ଏ ବାନ୍ଧ ଡିଜାଇନ ସବୁଥି ବ୍ଲାଉଜ ପିସ୍। ସବୁଥି ବ୍ଲାଉଜ ପିସ୍ ଆସବା। ଏଟା ଦେଖୁନ୍, ଇ ଆପଣ ସବୁ ଡବଲ ଡବଲ। ଆପଣ ହଁ। ଇତାର ରେଟଟା କାଣା ଆସବା? ଇତାର ରେଟଟା ଆସବା 3700। ଏଇ ଦେଖୁନ୍, ଇତାର ରେଟ୍ ମାତ୍ର 3700 ଟଙ୍କାରେ। ଦେଖୁନ୍ କେତେ ବଢ଼ିଆ କ୍ୱାଲିଟିର ଶାଢ଼ୀ। ଏଟା ବି ଦେଖୁନ୍, ଆଉ ଗୁଟେ ବି ବହୁତ ବଢ଼ିଆ ଡିଜାଇନ ବାହାର କଲେ। ଦେଖୁନ୍ କେତେ କମ୍ କମ୍ ଦାମରେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ଗୁଲଶନ ମେହେର ଦା କନୁ ଏଟା। ବ୍ଲାଉଜ ପିସ୍ ମାନେ ଆସବା। ବିହାଘରିଆ ସ୍ପେଶାଲ ଅଫର, ବୁହି ନଉନ୍। ଏଟା ଦେଖୁନ୍, ଇତି ବି ସବୁଥି ବ୍ଲାଉଜ ପିସ୍ ଆସବା। ହଁ। ଏତାର ବି 3700। ମାତ୍ର 3700 ଟଙ୍କା ଦେଖୁନ୍। ଏଟା ବି ଡବଲ। ଏଟା ବି ଦେଖୁନ୍ ଧଡ଼ି ମାନେ। ଏଟା ବି ଡବଲ ଅଛି। ଏଟା ବି ନେଲେ ବି ଡବଲ ଅଛି। ହଁ, ଏଟା ବି ନେଲେ ଡବଲ ଅଛି। ତ ଦେଖୁଥିଲା ସମ୍ବଲପୁରୀ କଟନ ଶାଢ଼ୀ ମାନେ, ଆଉ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଅଛେ। ଏଟା ଭିଡିଓଟା ବହୁତ ଲମ୍ବା ହେଇଯିବା ବୋଲି ଏଟା ଯୋଡ଼େ ପାର୍ଟରେ ଡିଭାଇଡ କରିଦେଲି, କାଁ କରି ବେଲେ ଲମ୍ବା ହେଇଗଲେ ଭିଡିଓ ସେ ଲାଷ୍ଟ କେହି ନା ଦେଖବାର, ସେଟା ଭଲ୍ ଭଲ୍ ଶାଢ଼ୀ ମାନେ ଅଛେ ବୋଲି। ଆଉ ଇଥିର୍ ସେକେଣ୍ଡ ପାର୍ଟଟା କାଏଲ୍ ବି ନା ଆସେ, ଆଜିକା ସନ୍ଧ୍ୟାରେ ଦେଖିପାରବେ, 5ରୁ 7 ବଜେ ସେଟା ପବ୍ଲିଶ କରିଦେବେ, ଆପଣମାନେ ଦେଖବେ ଜଲ୍ଦି। ସେଟା 5ରୁ 7 ବଜେ ପବ୍ଲିଶ ହେଇ ସାରିଲା ପରେ ଏଟା ତ ହେଲା ଫାର୍ଷ୍ଟ ପାର୍ଟ, ସେକେଣ୍ଡ ପାର୍ଟରେ ଦେଖବେ ଆଉ ବଢ଼ିଆ ବଢ଼ିଆ ଶାଢ଼ୀ।